ଫାଇନାଲି ଆଜ୍ ଆମର୍ ଧାନ୍ କାଟବାଟା ସରିଗଲା। ହ୍ୟାଲୋ ଗାଇସ୍, କେନ୍ତା ଅଛ ସବୁ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଧାନ୍ କାଟବାଟା ତ ସରି ଯାଇଥିଲା ନା, ତ ମୁଇଁ ଏବେ ବରା ବୋହିବାକେ ଯାଉଛେଁ। ମୁଇଁ ଡୁଲି ପାଖକେ ଯେନ୍ତା ପହଞ୍ଚନି, ହେନ୍ତି ବରା ବୋହିବାଟା ବି ଷ୍ଟାର୍ଟ କଲେ। 10 minutes later. ଫେର୍ ମୁଇଁ ମୋର୍ ସାଇକେଲ କେ ଧରିକରି ପାଏନ୍ ଆନି ଗନି, କେ କାଜି କି ପାଏନ୍ ସରିଗଲା। ମତେ ବି ଶୋଷ ଲାଗୁଥିଲା ବୋଲିକରି ମୁଇଁ ପାଏନ୍ ଗୁଟେ ଗ୍ଲାସ୍ ପିଇଦେନି। ତାପରେ ମୁଇଁ ପାଏନ୍ ବୋତଲ ପାଏନ୍ ପୁନା ଭରି କରି ନେଇଦେନି। ଫିର୍ ମୁଇଁ ପାଏନ୍ କେ ରଖିଦେଇ କରି ଭାଗି ଆଇନି। ତାପରେ ଆମେ ଦୁଇ ଲୋକ୍ ଗାଧେଇ କରି ଘର୍ ଯାଉଛୁ ନା। ତାପରେ ମୁଇଁ ଆସିକରି ଘର୍ କେ ଭାତ୍ ଭୁତି ଖାଇ କରି ଇଲା ବସିଥିନି। ଇ ବାବୁ ଗୁଟେ କାଣା କହୁଛି ଯେ ଶୁନ। क्या रे भिखमंगिया, क्या देख रहा है? ଇଟା ଦେଖ, ଏଇ 18 ବରଷ ପିଲା ଗୁଟେ ଗାଡ଼ି ଖେଲୁଛେ। ଫିର୍ ମୁଇଁ ଭାଗି ଆଇନି ଆମର୍ ଧାନ୍ ରଖଲା ଲଗେ, ଯେନ୍ ଲଗେ ବୋହି କରି ରଖିଥିନି ଯେ ସେ ଲଗେ, କେଁ କାଜି କି ବର୍ଷା ହଉଛେ। ବର୍ଷା ହଉଛେ ତ ଧାନ୍ ନେ ତିରପାଲ କେ ଢାକୁଛୁ। ବର୍ଷା ହଉଥିଲା ବି ମୋର୍ ମା ମାନେ ପାଏନ୍ ନେ ଭିଜି ଭିଜି ଧାନ୍ କାଟୁଛନ୍। ପାଏନ୍ ତ ବହୁତ ମାରଲା ଯେ ମୁଇଁ ଲୁକବା କାଜେ ଘର୍ କେ ଯାଉଥିନି। ମୁଇଁ ଖେତ୍ ର ଗୁଡ଼ା କେ ପହଞ୍ଚବା କି ପାଏନ୍ ମାରି ପକାଲା। ବହୁତ ପାଏନ୍ ମାରୁଥିଲା, ତା ସାଙ୍ଗେ ସାଙ୍ଗେ କରା ମାନେ ବି ପଡୁଥିଲା। ପାଏନ୍ ମାରି ସାରଲା ପରେ ଖରା କଲା। ଗାଁ ଫାଟିଗଲା।